Hello everyone, welcome to our channel Maths Beginning. ଆପଣମାନେ ଆମର ଥମ୍ବନେଲ୍‌କେ ଦେଖିକରି ଜାନିଥିବେ ନ ଯେ ଆମେ କେନ୍ ବିଷୟରେ ଡିସ୍କସ୍ କରବାର୍ ଲାଗି ଯାଉଛୁଁ। ଦେଖୁନ୍, ଇଟା ଫାର୍ଷ୍ଟ ଟାଇମ୍ ଆଏ, ଆମର ବ୍ୟାଚ୍‌ଟା ୟୁଟ୍ୟୁବରେ ପୁରା ବିଲକୁଲ ଫ୍ରି ରହେବା। ବ୍ୟାଚ୍‌ର ନାଁ ଆପଣମାନେ ଦେଖିପାରୁଥିବେ କାଣା? ବ୍ରହ୍ମାସ୍ତ୍ର ବ୍ୟାଚ୍। ଇତାର ନାଁ କାଁଜେ ଏନ୍ତା ଆମେ କହେନୁ? କାରଣ ହଉଛେ ଯେନ୍ଟା କି ଅଲ୍ ଏକ୍ଜାମ୍‌କେ କଭର କରବା। ଅଲ୍ ଏକ୍ଜାମ୍ ବେଲେ ଆମେ କେନ୍ କେନ୍ ଏକ୍ଜାମ୍‌କେ ନେଇକରି କଭର କରମା ଇ ସିଲାବସ୍‌ଟା ବା ଯେନ୍ ଆମେ ପଢ଼ବାର୍ ଲାଗି ଯାଉଛୁଁ ବ୍ରହ୍ମାସ୍ତ୍ର ବ୍ୟାଚ୍? ଦେଖୁନ୍, ଆମେ ପହଲା ଡିସ୍କସ୍ କରମା OSSC CGL। OSSC CGL ଇହାଦେ ରିସେଣ୍ଟ ଆସିଛେ ଏକା, 1576 ପୋଷ୍ଟ ଅଛେ, ବହୁତ ବଢ଼ିଆ ପୋଷ୍ଟ ଅଛେ ପ୍ରିଭିୟସ୍ ଇୟର୍ ଅପେକ୍ଷା। ତ ସେତାର୍ ଲାଗି ଆମେ ପଢ଼ମା। OSSSC, ଯେନ୍ଟା କି ସବକଲେ ମୋଷ୍ଟ ଆୱେଟେଡ୍ ଯେନ୍ RI ଥିସି ଇ ପୋଷ୍ଟଟା, ତାପରେ VAW, ARI, ଅମିନ, JA, junior assistant, ICDS। ଇଟା ଷ୍ଟାର ମାର୍କ ମୁଇଁ ଇଥର ଲାଗି କରିଛେଁ, କାଏଁଯେ କି ଯେନ୍ ସୁପରଭାଇଜର ଅଛେ, ଇଟା ଖାଲି ଓନ୍ଲି ଫର୍ ଗର୍ଲସ ମାନକର୍ ଲାଗି ବା ଓମେନ୍ ମାନକର୍ ଲାଗି, 286ଟା ପୋଷ୍ଟ ସେମାନକର୍ ଲାଗି ସେଟା। ତାପରେ ଦେଖୁନ୍, OSSSC ର ଇନା ଫରେଷ୍ଟର ବି ଆସିଛେ, ଫରେଷ୍ଟ ଗାର୍ଡ ବି ଆସିଛେ, ଏକ୍ସାଇଜ କନଷ୍ଟେବଲ ବି ଆସିଛେ। ଇଟା ଟୋଟାଲ ମିଶିକରି କେତେଟା? 1518ଟା। ଆଉ ଗୁଟେ ମୋଷ୍ଟ ଆୱେଟେଡ୍ ଗୁଟେ ଯେନ୍ଟା ପୋଷ୍ଟ ଥିସି, ଯେନ୍ଟା କି PEO, ଇଟା ବହୁତ ଲୋକ ପସନ୍ଦ କରସନ୍, ପଞ୍ଚାୟତ ଏକ୍ଜିକ୍ୟୁଟିଭ ଅଫିସର, ଯେନ୍ଟା କି 1501 ପୋଷ୍ଟ ଆସବା ବୋଲିକରି ସବେ କହୁଛନ୍, ନୋଟିଫିକେସନ ମାନକେ ବି ମେନସନ ହେଇକରି ଆସୁଛେ, କିନ୍ତୁ କନଫର୍ମ ନି ହେବାର୍ ତେ। ତାପରେ ଦେଖୁନ୍, SSC ର ଆମେ କାଣା କର୍ମା? SSC ର MTS ଏକ୍ଜାମ୍‌କେ କଭର କର୍ମା, ଆର୍ SSC ର GD, ଯେନ୍ଟା କି ଦେଖୁନ୍ ଇନେ କେତେ ପୋଷ୍ଟ ବାହାରିଛେ, 25,487 ପୋଷ୍ଟ ବାହାରିଛେ। ଆପଣମାନେ ଦେଖିପାରୁଥିବେ, ହ୍ୟୁଜ୍ ନମ୍ବର ଅଫ୍ ଭ୍ୟାକେନ୍ସି, ବହୁତ ପରିମାଣରେ ଭ୍ୟାକେନ୍ସି ବାହାରିଛେ, ଯେନ୍ଟା କି 25,487 ଭ୍ୟାକେନ୍ସି, କିନ୍ତୁ ଇଟା ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ। ତାପରେ ଦେଖମା ରେଲୱେ ଗ୍ରୁପ୍ D, ଇଟା ମାନେ ବି ବହୁତ ଲୋକ ୱେଟ୍ କରିଥିସନ୍, ଯେନ୍ଟା କି ଇନେ ବି 22,000 ପୋଷ୍ଟ ବାହାରିଛେ, ପ୍ଲସ୍ ବି ହେଇପାରେ କିମ୍ବା କମ୍ ବି ଟିକେ ହେଇପାରେ। ତ ରେଲୱେ ଗ୍ରୁପ୍ D ର କେତେ? 22,000 ପ୍ଲସ୍ ଭ୍ୟାକେନ୍ସି, ଇଟା ବି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ। ତାପରେ ଓଡ଼ିଶା ପୁଲିସ, ଯେନ୍ଟା କି OPRB ବୋଲସନ୍, OPRB ଥିନ୍ OISF ଆଉ SI ଆସସି ଇଟା। ତାପରେ ଦେଖମା ଆମେ ଯେନ୍ଟା କି ଡିଫେନ୍ସ ଲାଇନ୍ ଟାଇପ୍, ଯେନ୍ ପୋଲିସ ବି ଟିକେ ଡିଫେନ୍ସ ଲାଇନ୍ ହେ, ତ ହେନ୍ତା ଇଟା ବି ଦେଖମା BSF, CRPF, CISF, ଇ ଏକ୍ଜାମ୍ ମାନେ ବି କଭର କର୍ମା ଆମେ। ଆଉ ଲାଷ୍ଟ ଯେନ୍ ଅଛେ CT B.Ed, CT ଏକ୍ଜାମ୍‌ରେ ବି ମ୍ୟାଥ୍ 5 ମାର୍କସ୍ ତକ୍ ପାଖାପାଖି ଆଏସି, B.Ed ଏକ୍ଜାମ୍‌ରେ ବି ଆଏସି ମ୍ୟାଥ୍ସଟା, ଯେନ୍ଟା ଆମେ କମ୍ପିଟେଟିଭ୍ ଏକ୍ଜାମ୍‌ରେ କଭର କରସୁଁ। ତ ଆମେ ଇ ବ୍ୟାଚ୍ ଯେନ୍ ବ୍ରହ୍ମାସ୍ତ୍ର ନାଁ ଦିଆଗଲା, ଇଥିରେ କାଣା ହେବା, ଏତ୍କିଟେ ଏକ୍ଜାମ୍ ଆମେ ଯେନ୍ଟା କମ୍ ସେ କମ୍ ସାତଟା ଏକ୍ଜାମ୍‌କେ ଆମେ କଭର କରି କରି ଯିମା। ଆଉ ଆପଣମାନେ ଭାବୁଥିବେ, ସାର୍, ଇ ବ୍ୟାଚ୍‌ଟା କେବେ ଷ୍ଟାର୍ଟ ହେବା, ଆମେ କେଭୁନୁ ପ୍ରାକ୍ଟିସ୍ କର୍ମା ବା ଆରମ୍ଭ କର୍ମା, ବ୍ୟାଚ୍‌ର ଷ୍ଟାର୍ଟ କର୍ମା କେତେବେଲେ, କେତେବେଲେ ଷ୍ଟାର୍ଟ ହେବା? ଦେଖୁନ୍, ଇ ବ୍ୟାଚ୍ ହଉଛେ ଷ୍ଟାର୍ଟିଂ ଆମେ ଫେବୃଆରୀ 1ରୁ ଷ୍ଟାର୍ଟ କର୍ମା, ଫେବୃଆରୀ 1ରୁ ଆରମ୍ଭ କର୍ମା, ଫେବୃଆରୀ 1, 2026ରୁ। ତ ଇ ବ୍ୟାଚ୍ କେନ୍ତା କେନ୍ତା ହିସାବେ ଯିବା? କିଛି ନାଇଁ, ଆପଣମାନକେ ଡେ ବାଇ ଡେ କ୍ଲାସ୍ ମିଲତେ ଯିବା, ପର୍ ଡେ ଗୁଟେ କ୍ଲାସ୍, ପର୍ ଡେ ଗୁଟେ କ୍ଲାସ୍। ତ ଇନେ କାଣା କାଣା ଡିସ୍କସ୍ ହେବା, ଆମେ ଆଗକେ ଡିସ୍କସ୍ କର୍ମା। ତ ମୁଇଁ ଟିକେ ଖାଲି କହି ଦଉଛେଁ, ମ୍ୟାଥ୍‌ର ଗୁଟେ କ୍ଲାସ୍ ହେଲା ଆପଣମାନଙ୍କର, ତାପରେ ଆର ଦିନେ ରିଜନିଂର ଗୁଟେ କ୍ଲାସ୍ ହେବା, ହେନ୍ତା ଅପଲୋଡ୍ ହେଇତେ ଯିବା। କିଛି ମନ୍ଥ ପରେ ତାପରେ ଆମେ ହେତ୍କେନ୍ କାଁ କର୍ମା, ପର୍ ଡେ ଦୁଇ ଦୁଇଟା କ୍ଲାସ୍ ଅପଲୋଡ୍ କରତେ ଯିମା, ମ୍ୟାଥ୍‌ର ବି ଗୁଟେ ଆଉ ରିଜନିଂର ବି ଗୁଟେ। ତ ଆପଣମାନେ ଟିକେ କର୍ ଆଡଜଷ୍ଟ କରିଥିବେ। ତ ବୁଝିପାରିଲେ, ଷ୍ଟାର୍ଟିଂ ହଉଛେ ଫେବୃଆରୀ 1ରୁ ଆମେ ଆରମ୍ଭ କର୍ମା 2026ରେ। ତ ଆସୁନ୍ ଆମେ ମ୍ୟାଥ୍ ସିଲାବସ୍‌କେ ଡିସ୍କସନ୍ କର୍ମା। ଦେଖୁନ୍, ଆମେ ମ୍ୟାଥ୍ ସିଲାବସ୍‌ରେ କାଣା କାଣା ପଢ଼ମା? ପହଲା ଆମେ ଆରମ୍ଭ କର୍ମା ପରସେଣ୍ଟେଜ୍, ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ। ଇଥିରୁ ବହୁତ କ୍ୱେଶ୍ଚନ୍ ମାନେ ବି ଆଏସି, ଯେନ୍ଟା କି କମ୍ ସେ କମ୍ ଆପଣ ପାଇଯିବେ ତିନି ଚାରିଟା କ୍ୱେଶ୍ଚନ୍ ସବୁ ଏକ୍ଜାମ୍‌ରେ। Ratio and proportion, profit and loss, ଇଟା ବି ବହୁତ important. SI and CI, simple interest, compound interest, HCF, LCM, average, mixture and alligation, ଇଥିରେ ବି କ୍ୱେଶ୍ଚନ୍ ଆସିଯାସି। POରେ ଦୁଇଟା ତିନିଟା ଆସି ଯାଇଥିଲା। ଟାଇମ୍ ଆଣ୍ଡ ୱାର୍କ, ଇଟା ବି ବହୁତ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ହେ, ଟପିକ୍ ହେ। Time and distance, boat and stream, pipe and cistern, age, age ଟିକେ ଛୋଟ ଟପିକ୍ ହେ, ବହୁତ ଜଲଦି ଖତମ ହେଇଯିବା। ପାର୍ଟନରସିପ୍ ବି ବହୁତ ଛୋଟ ଟପିକ୍ ହେ। ତାପରେ ଦେଖୁନ୍ ନମ୍ବର ସିଷ୍ଟମ, ଇଟା ଟିକେ ଭଲସେ ପୁରା ଧ୍ୟାନ ଦେବେ, ଇଟା ବହୁତ ଇମ୍ପୋର୍ଟାଣ୍ଟ ଟପିକ୍ ହେ, ଯେନ୍ଟା କି ହର ଏକ୍ଜାମ୍‌ରେ ବହୁତରୁ ବହୁତ କ୍ୱେଶ୍ଚନ୍ ଆସେ ଏଥିରୁ। ଡେସିମାଲ ନମ୍ବର ଏଥିରେ କଭର ହେଇଯିବା, square and square root, cube and cube root B cover ହେଇଯିବା। ସିମ୍ପ୍ଲିଫିକେସନ୍, ଇଟା ତ ସବୁ ହର ଏକ୍ଜାମ୍‌ରେ ଆପଣମାନେ ଦେଖିବେ, ଯେହେତୁ ଇଟା ନମ୍ବର ସିଷ୍ଟମର ପାର୍ଟ ହେ, କିନ୍ତୁ ସେପାରେଟ୍ ମୁଇଁ ଲେଖିଦିଛେଁ। ପାୱାର ଆଣ୍ଡ ସର୍ଡସ୍, ଇଟା ବି। ମେନ୍ସୁରେସନ୍, ଯେନ୍ ଆପଣମାନେ ପଢ଼ବେ ପରିମିତି, ସେଟା ବି ବହୁତ ଇମ୍ପୋର୍ଟାଣ୍ଟ ହେ, କାଏଁ କି ଇଟା କମ୍ ସେ କମ୍ ଏକ୍ଜାମ୍‌ରେ ତ ଆଏସି ଏକା। ଯେନ୍ ବି ଆପଣମାନେ ବଡ଼ ବଡ଼ ଏକ୍ଜାମ୍ ମାନେ ଯିବେ, ମେନ୍ସୁରେସନ୍ ସିଓର ପାଇବେ। ଜିଓମେଟ୍ରି ବି, ଆଲଜେବ୍ରା ବି, ଟ୍ରାଇଗୋନୋମେଟ୍ରି। ବୋଲେ ଏଇ ଯେନ୍ ଚାରିଟା ଲେଖିଛେଁ, ଇଟା ତ ଆଡଭାନ୍ସ ମ୍ୟାଥ୍‌ରେ ବି ପଲେଇ ଆସି। ନମ୍ବର ସିଷ୍ଟମକେ ବି ଚାହିଁଲେ ଆମେ ଆଡଭାନ୍ସ ମ୍ୟାଥ୍‌ରେ ରଖିପାରମା। ତ ଇଟା ଥିଲା ଆମର ମ୍ୟାଥ୍‌ର ସିଲାବସ୍। ଆମେ ଷ୍ଟାର୍ଟିଂ କେନୁ କର୍ମା? ପହଲା ଷ୍ଟାର୍ଟିଂ କର୍ମା ଆମେ ପରସେଣ୍ଟେଜରୁ। ବହୁତ ଜାନଦାର ଆର୍ ଶାନଦାର ହିସାବେ ଷ୍ଟାର୍ଟ କର୍ମା। ବେସିକ୍‌ରୁ ନେଇକରି ଆଡଭାନ୍ସ ଲେଭେଲ୍ ତକ୍ ଧୀରେ ଧୀରେ ପଢ଼ତେ ଯିମା। ଆପଣମାନେ ଆରାମ ସେ ବୁଝିପାରବେ ଆଉ ମ୍ୟାଥ୍‌କେ ଫୁଲ୍‌ରୁ ଫୁଲ୍ ସ୍କୋର କରିପାରବେ, ଇଟା ପୁରା ଗ୍ୟାରେଣ୍ଟି ହେ। ତ ଆପଣମାନେ ଯେତେ ବି ଏକ୍ଜାମ୍ ଅଛେ, ଆମେ ଯାହା ଏକ୍ଜାମ୍ ସବୁ ଲେଖନା, ହେ ଓରିଏଣ୍ଟେଡ୍ ଏକା ସିଲାବସ୍‌କେ ଆମେ କଭର କର୍ମା। ଆର୍ ଯେନ୍ତା ଯେନ୍ତା ଲେଭେଲ୍‌ରେ କ୍ୱେଶ୍ଚିନ୍ ପଡୁଛେ, ଇଜି ପଡୁଛେ, ଇଜିର କଭର କର୍ମା, ମଡରେଟ୍ ପଡୁଛେ, ମଡରେଟ୍ କଭର କର୍ମା, ଆଉ ଟିକେ ହାର୍ଡ ପଡୁଛେ, ସେଟାକେ ବି ଆମେ କଭର କରତେ ଯିମା। ଆଉ ଭଲସେ କଭର କର୍ମା, ଯେନ୍ତା କି ହର ଏକ୍ଜାମ୍‌ରେ ଆମର ଫୁଲ୍‌ରୁ ଫୁଲ୍ ସ୍କୋରଟା ଆମେ ଆଟେଣ୍ଡ କରି କରି ଆସ୍ମା। ତ ଆସୁନ୍ ଇହାଦେ ଆମେ ଡିସ୍କସ୍ କର୍ମା ରିଜନିଂର ସିଲାବସ୍। ଦେଖୁନ୍, ରିଜନିଂର ସିଲାବସ୍ରେ କାଣା କାଣା ଆଏସି? ରିଜନିଂ ଇହାଦେ ହର୍ ଏକ୍ଜାମ୍ରେ କମନ୍ ହେଇଗଲାନ, ଓଡ଼ିଶା ଗଭର୍ଣ୍ଣମେଣ୍ଟରେ ବି କମନ୍ ହେଇଗଲାନ। ତ ରିଜନିଂର ସିଲାବସ୍ରେ କାଣା କାଣା ଆସିବା? ଦେଖୁନ୍, blood relation, ranking test, direction and distance, coding decoding, letter series, number series, dictionary, missing number, analogy and similarity, odd one out, ଏଟାକେ ଆପଣମାନେ କ୍ଲାସିଫିକେସନ୍ ବି କହିପାରବେ। ଅଡ୍ ୱାନ୍ ଆଉଟ୍ ତିନ୍ ଚାରଟା ଦେଇଥିବା, ସେଥିର୍ ଭିତରୁ ଗୁଟେ ଅଡ୍ଟାକେ ଚୁଜ୍ କର ବୋଲିଥିବା। କୋଡେଡ୍ ଇକ୍ୱେସନ୍, ଇକ୍ୱେସନ୍କେ କୋଡ୍ କରାହେଇଥିବା, ସେଟାକେ ଆନ୍ସର୍ ବନାବାର ଅଛି। ଡାଇସ୍, ଯେନ୍ ଆପଣମାନେ ଲୁଡୁ ଖେଲସନ୍ ସେଟା। କାଉଣ୍ଟିଂ ଫିଗର୍ସ, ଫିଗର୍ସ କାଉଣ୍ଟ କରବାର ଅଛି। Calendar, clock, syllogism, Venn diagram, seating arrangement, କାହାକେ କେନ୍ତା ହିସାବେ ବସାବାର ଅଛି, ପଜଲ୍, କେନ୍ତା କରି ପଜଲ୍କେ ସଲ୍ଭ କରବାର ଅଛି। ଦେଖୁନ୍, ତାପରେ ଇଟା ଗୁଟେ ଏସ୍ଏସସି ସିଜିଏଲ୍ରେ ବେଶୀ କରି ଖାସ୍ କରି ଷ୍ଟେଟମେଣ୍ଟ ଏଜମ୍ପସନ୍ ବା ଷ୍ଟେଟମେଣ୍ଟ କନକ୍ଲୁଜନ୍ ଦୁଇଟା ଆଏସି। ବୋଇଲେ ଆପଣମାନକେ ଷ୍ଟେଟମେଣ୍ଟ ଦେଇଦେବା ଆର୍ କେନ୍ଟା କାଣା ହେଇପାରବା ଯେ ସେଟାକେ କହ ବଲବା। ତାପରେ ଦେଖୁନ୍ ନନ୍ ଭର୍ବାଲ୍। ନନ୍ ଭର୍ବାଲ୍ ଥିନ୍ କାଣା କାଣା ଆଏସି? ନନ୍ ଭର୍ବାଲ୍ ଥିନ୍ ବହୁତ ଟପିକ୍ ଆଏସି, ଛୋଟ ଛୋଟ ଟପିକ୍ ମାନେ। ମିରର ଆଣ୍ଡ ୱାଟର ଇମେଜ୍, ଆପଣମାନକେ ଇମେଜ୍ ଫାଇଣ୍ଡ ଆଉଟ୍ କରବା ଯେ ମିରରରେ କେନ୍ତା ଦିଶୁଛେ ଆର୍ ୱାଟରରେ କେନ୍ତା ଦିଶୁଛେ। ପେପର ଫୋଲ୍ଡିଂ ଆଣ୍ଡ କଟିଂ, ବୋଇଲେ ପେପରକେ କଟ୍ କରାହେଇଥିବା ଆଉ ଫୋଲ୍ଡ କରାହେଇଥିବା, ସେଟାକେ ଖୋଲତେ ଯିବେ, ଓପନ୍ କରତେ ଯିବେ ବୋଇଲେ କେନ୍ତା ଦେଖାଯିବା ଚିତ୍ରଟା। ତାପରେ ଅଛି ଏମ୍ବେଡେଡ୍ ଫିଗର, ବୋଇଲେ ସେ ଫିଗର ଭିତରେ ଏକା ଆପଣଙ୍କର ଆନ୍ସର ଥିବା, କ୍ୱେଶ୍ଚିନ୍ଟେ ଦିଆ ହେଇଥିବା, ସେଟା ଫିଗର ଭିତରେ ନୁରବେ, ଯେନ୍ଟା କ୍ୱେଶ୍ଚିନ୍ର ଯେନ୍ ଅପସନ୍ ଦେଇଥିବା, ସେଥିରେ ଆମକେ ଫାଇଣ୍ଡ ଆଉଟ୍ କରବାର ପଡ଼ବା। କମ୍ପ୍ଲିସନ୍ ଅଫ୍ ଫିଗର, ବୋଇଲେ ଫିଗରଟା କାଣା ଥିବା, ଯେନ୍ ଚିତ୍ରଟା ଅଛି, ସେଟାକେ କମ୍ପ୍ଲିଟ୍ କରବାର ଅଛି। ସେଟା ଅଧା ଦିଆ ହେଇଥିବା, ସେଟା ଛଣା ହେଇଥିବା, ସେଟା ଆପଣମାନକେ ଫିଗରକେ କମ୍ପ୍ଲିଟ୍ କରବାର ଅଛି ହେଲେ ସେନୁ ଅପସନ୍ରୁ ନୁରି କରି ସେନେ କେନ୍ଟା ଫିଟ୍ ବସବା ଯେ ସେଟା ହେଇଯିବା ଆପଣଙ୍କର ଆନ୍ସର। ଗ୍ରୁପିଂ ଅଫ୍ ଫିଗର, ବୋଇଲେ ଗ୍ରୁପ୍ କରବାର ଅଛି, କେନ୍ କେନ୍ ଫିଗର ଗୁଟେ ଗ୍ରୁପରେ ଆସିପାରବେ, ସେଟା ହଉଛେ ଗ୍ରୁପିଂ ଅଫ୍ ଫିଗର। ଆଉ ବି କିଛି ଜିନିଷ ଅଛି ଛୋଟ ଛୋଟଟା, ତ ହେଟା ହେତେ ଇମ୍ପୋର୍ଟାଣ୍ଟ ନିସେ, କିନ୍ତୁ ଇଟା ମାନେ ଇମ୍ପୋର୍ଟାଣ୍ଟ। ତ ବୁଝିପାରିଲେ ଆପଣମାନେ, ଇଟା ହଉଛେ ରିଜନିଂର ସିଲାବସ୍ ମାନେ, ଯେନ୍ଟା କି ବହୁତ ବଢ଼ିଆ ହିସାବେ ସିଲାବସ୍ଟା ଡିଜାଇନ୍ କରାହେଇଛେ। ଆଉ ଷ୍ଟାର୍ଟିଂ ଆପଣମାନେ ଜାଣିଥନ୍ ଯେ ବ୍ରହ୍ମାସ୍ତ୍ର ବ୍ୟାଚ୍ କେବେ ଷ୍ଟାର୍ଟିଂ ହଉଛେ? ଷ୍ଟାର୍ଟିଂ ହଉଛେ ଫେବୃଆରୀ 1 ତାରିଖ 2026ରୁ। ତ ଆପଣମାନକେ ଇ ସବୁ ଜିନିଷ ମାନେ ମିଲବା, ମ୍ୟାଥ୍ସ ଆଉ ରିଜନିଂ ଏଥିରେ ଫୁଲ୍ରୁ ଫୁଲ୍ ମାର୍କ ଆଏବା, ଯେହେତୁ ଏଥିରେ ବିଲକୁଲ କଟେନି। ମ୍ୟାଥ୍ସ ବି ବହୁତ ବଢ଼ିଆ ହିସାବେ ପଢ଼ଲେ ବହୁତ ବଢ଼ିଆ ଲାଗ୍ସି, ଆଉ ସେଟା ନମ୍ବର ଆଟେମ୍ପ୍ଟ ବି ବଢ଼ିଆ ହେବା। ଆଉ ରିଜନିଂ ବି ସେମ୍, ରିଜନିଂ ବି ଯେନ୍ମାନଙ୍କର ମ୍ୟାଥ୍ ଭଲ୍ ହେସି, ସେମାନଙ୍କର ରିଜନିଂ ବି ବହୁତ ବଢ଼ିଆ ହଉଥିସି। ତ ସେମାନେ ବି ଟିକେ ଟିକେ ଖାଲି ଜଷ୍ଟ ଟିକେ ଟିକେ ସ୍ଲାଇଟ୍ ଟ୍ରିକ୍ ଟିକେ ଟିକେ କରିଦେଲେ ହେଲେ ବହୁତ ଜଲ୍ଦି କରିପାରବେ, ବୋଇଲେ ତାଙ୍କର ସ୍ପିଡ୍ ବଢ଼ିଯିବା। ଯେନ୍ମାନେ ଜାଣିଥିସନ୍ ଅଲରେଡ଼ି ସେଟା ଠିକ୍ ହେ, ଟ୍ରିକ୍ ଜାନି ପାରଲେ କାଣା ହେସି, ସ୍ପିଡ୍ ଟିକେ ଇନକ୍ରିଜ୍ ହେଇଯାଏସି। ଆଉ ଆମକେ କମ୍ପିଟେଟିଭ୍ ଏକ୍ଜାମ୍ରେ ଟାଇମ୍ ଏକା ମ୍ୟାନେଜମେଣ୍ଟ କରବାର ଥିସି, ବୋଇଲେ ଟ୍ରିକ୍ ମାନେ ଜାଣିଥିଲେ ଆମର କାଣା ହେବା କି ଜଲ୍ଦି ଆମେ ସେଟାକେ ଆଟେମ୍ପ୍ଟ କରି କରି ଆଗକେ ନେକ୍ସଟ କ୍ୱେଶ୍ଚନ୍କେ ପଲେଇ ଯାଏସୁଁ। ତ ଆପଣମାନକେ ଯଦି ଆମର ଡିସ୍କସ୍ କରବାଟା ଭଲ୍ ଲାଗଲା ବୋଇଲେ ଲାଇକ୍ କରବେ, ସେୟାର କରବେ, ଆଉ ଆପଣମାନଙ୍କର ସାଙ୍ଗମାନଙ୍କର ନିକେ ବି ପହୁଞ୍ଚେଇ ଦଉନ୍, ଯେନ୍ତା କି ସେମାନେ ଇ ବ୍ୟାଚ୍ରେ ଜୁଡ଼ି କରି, ଏଟା ଫ୍ରି ହେ, କେନ୍ଥିନ୍ ୟୁଟ୍ୟୁବରେ ଆମେ ଷ୍ଟାର୍ଟ କର୍ମା, ଯେନ୍ଟା କି ଫେବୃଆରୀ 1 ତାରିଖ ଆପଣମାନକେ ମୁଇଁ କହିଛେଁ। ଫେବୃଆରୀ 1 ତାରିଖରୁ ଡେଲି ଆପଣମାନକେ ଗୁଟେ ମ୍ୟାଥ୍ କ୍ଲାସ୍, ନେକ୍ସଟ ଡେରେ ଆପଣମାନକେ ରିଜନିଂ କ୍ଲାସ୍ ବି ମିଲବା। ଆଉ ଟାଇମିଂଟା ଆମେ କାଣା ରଖମା? ଟାଇମିଂଟା ଆପଣମାନଙ୍କର ରଖମା 6 ପିଏମ୍ରେ ରଖମା, 6 ପିଏମ୍ରେ। କାଏଁ କି ଆପଣମାନଙ୍କର ଯାହା ବି କିଏ କଲେଜରେ ଥିବେ, କିଏ ଷ୍ଟଡି କରୁଥିବେ ବି, ତ ସେଟା କାଣା ହେବା, ଇ ଟାଇମିଂରେ ରଖଲେ ସବେ ଘରକେ ଆସି ସାରିଥିବେ ନ, ସବୁ କାମ କୁମା ସାରି କରି। ତ 6 ପିଏମ୍ରେ କାଣା ହେବା, ଆମେ 6 ପିଏମ୍ରେ ଅପଲୋଡ଼ କରିଦେମୁ। ଆପଣମାନେ ଆରାମସେ ଖାନା ପିନା ଖାଇ ଖୁଆ କରି ଦେଖିଲେ ବି ଚଲବା, କିମ୍ବା 6 ପିଏମ୍ରେ ଅପଲୋଡ଼ ହେଲା 6 ବଜେ ବି ଆପଣମାନେ ଆସିକରି ଡାଇରେକ୍ଟ ଦେଖିପାରନ୍। ତ ବୁଝିପାରିଲେ ଆପଣମାନେ? ତ ଆଶା କରୁଛୁଁ ଯେ ଆପଣମାନକେ ଆମର ଷ୍ଟ୍ରାଟେଜି ଭଲ୍ ଲାଗିଥିବା। ତ ଆପଣମାନେ ଆମର ଚ୍ୟାନେଲ୍କେ ଆସୁନ୍, ଜଏନ୍ କରୁନ୍, ଆଉ ଇ ବ୍ୟାଚ୍ରେ ଜଏନ୍ କରି କରି ଆପଣମାନେ ନିଜର ଫାଇଦା ଇଟା କରିପାରୁନ୍, ବୋଇଲେ ସ୍ପିଡ୍କେ ବଢ଼େଇ ପାରୁନ୍। ମ୍ୟାଥ୍ର ବି ସ୍ପିଡ୍ ବଢ଼ବା ଆଉ ରିଜନିଂର ବି ସ୍ପିଡ୍ ବଢ଼ବା, ଆଉ ଏକ୍ୟୁରେସି ତ 100% ଏକା ହେବା, କାଏଁ କି କିଛି ବି ଯେକୌଣସି ବି କ୍ୱେଶ୍ଚିନ୍ ଆସଲା ଆପଣମାନେ ସିଓର ଆଟେମ୍ପ୍ଟ କରିପାରବେ। ତ ଆମେ ଭଲସେ ପଢ଼ମା ବେଲେ ଆପଣମାନେ ବି ସିଓର ଆଟେମ୍ପ୍ଟ କରିପାରବେ। ତ ଧନ୍ୟବାଦ ସବକେ, ଆପଣମାନେ ଆସୁନ୍ ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଇ ବ୍ୟାଚ୍ରେ ଜଏନ୍ କରୁନ୍।